ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆଜି ଦେଖୁନ୍, ଆମେ ଅନ୍ଧାରୁ 5 ବଜୁ ରେଡି ହେଇଗଲୁ ନ, ଚନ୍ଦ୍ରାସିନୀ ଯିମୁ। ଦେଖୁନ୍, ବାହାରି ଗଲାନ ଆମର୍ ବାବୁ, ଆମର୍ ଅଂଶୁ ବାବୁ, ଆମର୍ ମୋଟୁ ବାବୁ, ସଭେ ବାହାରି ଯାଇଛୁଁ। ଆପଣମାନଙ୍କୁ ଯିମି ବେଲେ ଦେଖାମି ହେନର୍ ଭିଡିଓଟା। ହ୍ୟାଲୋ ଗାଇସ୍, ଆମେ ଯାଉଛୁ ଚନ୍ଦ୍ରାସିନୀ। ଯାଉଛୁ। ଦେଖ, ଗାଡ଼ିରେ ବସିଛୁ, କେତେ ଲୋକ୍। ପୁରା ଗାଡ଼ି ଫୁଲ୍ ଅଛି। ଇଟା ନଦୀ ଦେଖ, କିଛି ଦିଶବାର୍ ନି, ପୁରା କୁହୁଡ଼ି ଢାପି ଦେଇଛେ। ଇଟା ବରଘାଟ ଇବ୍ ନଦୀ ଦେଖ, କିଛି ନି ଦିଶବାର୍, ପୁରା ବିଲକୁଲ କିଛି ନି ଦିଶବାର୍। ଦେଖ, ପାନି ବି ଟିକେ ନି ଦିଶବାର୍। ଦେଖ, କେନ୍ତା କୁହୁଡ଼ି ଢାପିଛେ ଯେ ଦେଖ। ହଁ। କିଛି ନି ଦିଶବାର୍ ଗୋ ପୁରା। ଏଇଟା ଦେଖୁନ୍, ଆମେ ଆସିଗନୁ ପୁରା ଚନ୍ଦ୍ରାସିନୀ। ଆଉ ଏଇଟା ଦୁକାନ ବଜାର ଦେଖ, କେତେ ଲାଗିଛେ ଯେ ସବୁଆଡ଼େ ପୁରା ବହୁତ ଦୁକାନ ବଜାର। ମୁଇଁ ତ କେଭେ ନାଇଁ ଯାଇ, ପୁରା ଦେଖିକରି ପୁରା ମତେ କେତେ ଖୁସି ଲାଗଲା। ଆଉ ଦେଖୁନ୍, ଏଠାନେ ଆମେ ନଡ଼ିଆ ନୁଡ଼ି ମାନେ ସବୁ ଘିନସୁଁ ସମସ୍ତେ। ଆଉ ଯିମୁ, ଆଗକେ ବଢ଼ମୁ ଫେର୍। ଫେର୍ ଆଗକେ ବଢ଼ି ବୁଢ଼ା କରି, ଚପଲ ଜୁତା ଫେର୍ ଗୁଟେ ଜାଗାରେ ରଖମୁ। ଚପଲ ଜୁତା ରଖି ରୁଖା କରି ତାର୍ ପରେ ଯିମୁ ମନ୍ଦିର୍ ଭିତରକେ। ଦୁକାନ ତ ବହୁତ ପୁରା ଲମ୍ବା ଦୁକାନ ଲାଗିଛେ ଦେଖୁନ୍। ଚପଲ ଜୁତା ଇନେ ରଖିଦେଲୁ ସମସ୍ତେ ଜଣେ ଜଣେ କରି। ଆଉ ରଖିଦେଲୁ ହେନ୍ତା, ଚପଲ ଜୁତା ଯହିଁ ତହିଁ ରଖଲେ ଫେର୍ ହଜି ଯାଏସି, ସେଥିର୍ ଲାଗି ଆମେ ଏଖେନ୍ ରଖି ରୁଖା କରି ଦେଖ ମନ୍ଦିର୍ ପ୍ରବେଶ ହେଇଗଲୁ। ମନ୍ଦିର୍ ଭିତରକେ ଯାଉଛୁ ଆଜି ଧୁଇ ଧୁଆ ହେଇକରି। ଆଉ ଦେଖବେ ଆପଣମାନେ, ଦେଖୁନ୍ କେନ୍ତା କୁଦି କୁଦି ଭାଗି ଦଉଛନ୍ ପୁରା, କେତେ ବଢ଼ିଆ। ଆଉ ବଢ଼ିଆ ବଢ଼ିଆ ସିନ୍ ମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ପାନି ଝରନା ପଡୁଛେ। ଆଉ ପୁରା କାଣା କାଣା ଅଛେ ନ ଦେଖୁନ୍, ଆଉ ଦେଖାମି ଆପଣମାନଙ୍କୁ ମୁଇଁ ସମସ୍ତଙ୍କୁ ସବୁଟା। ଆଉ ଇଟା ଦେଖୁନ୍, ସେ ମହାଭାରତର ସିନ୍ ବନା ହେଇଛେ। ପାଞ୍ଚ ପାଣ୍ଡବ ଯେନ୍ ଜୁହା ଖେଲୁଥିସନ୍ ଆଉ ଦ୍ରୌପଦୀ ହରଣ ହେସି, ସେ ସିନ୍‌ଟା ଇନେ ବନା ହେଇଛେ। ଦେଖିକରି ବହୁତ ଭଲ୍ ଲାଗଲା। ମହାଭାରତର ଟିକେ ୟାଦ୍ ଆସିଗଲା। ଆଉ ବଜରଙ୍ଗ ବଲିର ଦେଖୁନ୍ ତ ମୂର୍ତ୍ତି ଗୁଟେ କେତେ ବଡ଼, ଗଦା ଫିର୍ ଦେଖୁନ୍, ଜୟ ବଜରଙ୍ଗ ବଲି। ହନୁମାନ ଜି ତକ୍ ବଢ଼ିଆ ଦିଖୁଛନ୍ ପୁରା। ଆଉ ଏଠାନେ ଶିବ ଭଗବାନ ଯେନ୍ ସମୁଦ୍ର ମନ୍ଥନ ବିଷ ପାନ କରୁଥିସନ୍, ସେ ସିନ୍ ଏ ଦେଖୁନ୍। ହେ ଭିଡିଓଟା ବି ଦେଖି ପକଉତ ଆପଣ, ବହୁତ ନ ଅଛି ସିନ୍। ଦେଖୁନ୍, ପାନି ମାନେ କେନ୍ତା ପଡୁଛେ, ଝରନା ପାନି। ଦେଖୁଥାଉନ୍ ଭିଡିଓକେ ପୁରା। ଦେଖୁନ୍। ମୁଇଁ ଏକଲା ଏଇଟା କେନ୍ କେନ୍ ବୁଲୁଛେଁ। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ ଫେର୍ କିନ୍ଦ୍ରି କୁନ୍ଦ୍ରା ଇଆଡ଼େ ପଲେଇ ଆଇଲିନ। ଶିବ୍ ପାର୍ବତୀର ମୂର୍ତ୍ତି ଗୁଟେ ଦେଖୁନ୍, ବଡ଼େଟା ପୁରା। ମୁଇଁ ତ ଦେଖି ବି ନି ପାରବାର୍ ଉପର୍ ତଲ। ଇଆଡ଼େ ତ ଛେକା ଛୁକି ହେଇଯାଇଛେ, ମୁଇଁ ଦେଖି ନି ପାରୁଥିଲି। ତାନୁ ଇଆଡ଼େ ଟିକେ ଭଲ୍ ଲାଗୁଥିଲା। ଏଠାନେ ଦେଖୁନ୍, ଛେକି ଛୁକା ଦେଇଛନ୍ ଜାଲି ମାନେ, ମୁଇଁ ଯେଇ ନି ପାରି ସିଆଡ଼େ। ଆଉ ବହୁତ ବଢ଼ିଆ ଲାଗୁଛେ ସବୁଆଡ଼େ ବୁଲି ଚାଲି କରି। ଛୁଆମାନେ ଏନେ ସମସ୍ତେ ଫଟୋ ମାନେ ହଉଥିଲେ। ଆଉ ଦେଖ, ଆମେ ଆସିଗନୁ ଇଟା ବାବା ଧାମ୍। ଇଆଡ଼େ ଘୁଚବାର୍ ରାସ୍ତା ଆଡ଼େ ବାବା ଧାମ୍ ପଡ଼୍ସି। ବାବା ପୁରୀ ସବୁବେଲେ ଖରା, ବର୍ଷା, ଥଣ୍ଡା ସବୁବେଲେ ଏନେ ଥିସନ୍। ବେଲେ ଚାଲୁନ୍ ଦର୍ଶନ କରି କରି ଆଏମା କହେନୁ। ବାବା ଛୁଆ ବେଲୁ ହେନୁ 12 ବରଷ୍ରୁ କେତେ ବରଷ୍ରୁ ଅଛନ୍ ଏଠାନେ। ଆଉ ବାବାଙ୍କର୍ ନାଁ ହଉଛେ ଆଶିଷ। ତାଙ୍କର୍ ହେପି ବର୍ଥଡେ ମନା ହେଇଥିଲା। ଦେଖୁନ୍, ବାବାର ଦର୍ଶନ କରୁନ୍। ଆଉ ଦେଖୁନ୍, ଏଠାନେ ଆମେ ବାବା ଧାମ୍ରୁ ଫିରି କରି କୁଇଲି ଘର୍ ଆସିଗଲୁନ। ଆଉ କୁଇଲି ଘର୍ ନେ କେତେ ବେଲ୍ ଲାଗ୍ବା କିଏ ଜାନିଛେ, ପୁରା ବେଲ୍ ବୁଡ଼ି ଯାଇଥିଲାନ। ଲେକିନ୍ ମୋବାଇଲ୍ ଭିଡିଓରେ ଏନ୍ତା ଦିଖୁଛେ ଉଜାଲା। ଆଉ ସକାଲେ ଯାଇଥିତୁ ବେଲେ ଗଧା ବୁଡ଼ା ବି କରିଥିତୁ, ପାଏନ୍ ମାନେ ପୁରା କେତେ ବଢ଼ିଆ ପୁରା ଥିଲା, କେତେ ପାଏନ୍। ଆଉ ମାକଡ଼୍ ମାନଙ୍କୁ ଦେଖୁନ୍, କେତେ କେତେ ସମସ୍ତେ ଡରୁଥିଲେ ପୁରା ମାକଡ଼୍ ମାନଙ୍କୁ, ପୁରା ଗୁହୁଣା ଗୁହୁଣା ମାକଡ଼୍, ସମସ୍ତେ ଡରୁଥିଲେ ପୁରା। ସଭେ ମୋବାଇଲ୍ ମାନକେ ସବୁଟାକେ ଲୁକଉଥିଲେ, ଲେକିନ୍ ମୁଇଁ ନାଇଁ ଲୁକେଇ, ଟିକେ ଭିଡିଓ ଟିକେ କରମି କହେଲି। ଆଉ ଏଠାନେ ଶିବଲିଙ୍ଗ ଅଛନ୍, ଦେଖ ସେ ଢୁଡ଼ାନେ, ଦେଖାମି ଆପଣମାନଙ୍କୁ। ଆଉ ଦେଖୁନ୍, ଇଠାନେ ଶିବଲିଙ୍ଗ ସମସ୍ତେ ଛିସନ୍, ଶିବଲିଙ୍ଗକେ ଛି ପାରସନ୍, ଅରିଜିନାଲ୍ ବାଲା ଏ। ଆଉ ଲେକିନ୍ ଆମେ ତ ଛି ନେଇ, ପୁରା ସଞ୍ଜ ହେଇଛେ ଆଉ ଏ ପଥର ମାନେ ପିଛଲୁ ଥିଲା, କିଏ ପଡ଼ିଯିବା କାଣା ହେବା କହିକରି ଛିନି। ଆଉ ଭିଡିଓକେ ମୁଇଁ ଏତ୍କିରେ ଏଣ୍ଡ କରବି। ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗଲା ଯେ ଲାଇକ୍ କମେଣ୍ଟ କରବେ, ବତାବେ। କୋଇଲି ଘୁଗରର ସିନ୍ ଟିକେ ଦେଖିଦଉନ୍, ପାନି ପୁରା କେତେ ବଢ଼ିଆ ଯାଉଛେ ଦେଖୁନ୍। ସମସ୍ତେ ପାନିରେ ଟିକେ ଏନ୍ଜୟ କରୁଛନ୍ ଇଟା। ପାନି ଥଣ୍ଡା ଲାଗୁଛେ, ଫିର୍ ଭି ଇଏ ହଉଛନ୍ ଦେଖୁନ୍। ଆଉ ଭିଡିଓକେ ଦେଖୁଥାଉନ୍। ବାଏ, ନମସ୍କାର।